ନମସ୍କାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ଦୀପ୍ତିସ୍ କିଚେନ୍ ଓଡ଼ିଆରେ। ଆଜି ଆପଣମାନଙ୍କର ଲାଗି ମୁଇଁ ବହୁତ ହି ବଢ଼ିଆ ରେସିପିଟେ ଆଣିଛେଁ। ଆପଣମାନେ ଦେଖିପାରୁଥିବେ, ମୁଇଁ ଇନ ବନେଇଛେଁ ରାଜମା, କାଶ୍ମୀରୀ ରାଜମା ବନେଇଛେଁ। ଆପଣମାନେ ତ ବହୁତ ହି ଭେରାଇଟିର ରାଜମା ବନେଇଥିବେ, କିନ୍ତୁ କାଶ୍ମୀରୀ ରାଜମା ଥରେ ବନେଇକିନା ଦେଖୁନ୍, ବହୁତ ହି ବଢ଼ିଆ ଲାଗ୍ବା, ବହୁତ ହି ଟେଷ୍ଟ ବି ଲାଗ୍ସି। ଆପଣମାନେ ଦେଖୁଥିବେ, ଏଇଟା ମୁଇଁ ରେଡ୍ କଲର୍‌ର ରାଜମା ନେଇଛେଁ। ଦେଖୁନ୍, ପୁରା ବଡ଼ ବଡ଼ ଦାନା ଅଛି। ଏଇଟାକେ ତ ଆମେ ଡାଇରେକ୍ଟ ରାନ୍ଧଲେ ଏଇଟା ଜଲ୍ଦି ନାଇଁ ହୁଏ, ହେଥିକାଜେ ମୁଇଁ ଏଇଟା ରାତି ସାରା ଏଇଟା ମୁଇଁ ତାକେ ଭିଜେଇକିନା ରଖିଥିଲି। ଦେଖୁନ୍, ବହୁତ ହି ବଢ଼ିଆ ଭାବରେ ଏଇଟା ମୋର୍ ବତରି ଯାଇଛି। ତାର୍ କଲର୍ ବି ଦେଖ, ପୁରା ଚେଞ୍ଜ ହେଇଯାଇଛି, ଟିକେ ବଡ଼ ବଡ଼ ସାଇଜ୍ ବି ହେଇଯାଇଛି। ଏବେ ଏଇଟାକେ ଆମେ ଟିକେ ସିଝେଇ ନେମା। ଆପଣମାନେ ଦେଖିପାରୁଥିବେ, ମୁଇଁ ଗୋଟେ ପ୍ରେସର କୁକର ନେଇଛେଁ, ସେନ ମୁଇଁ 1 କପ୍ ରାଜମା ଦେଇଛେଁ ଆଉ 4ରୁ 5 କପ୍ ହେବା ପାଣି ଦେଇଛେଁ ଆଉ ଦୁଇଟା ଇନ ମୁଇଁ ତେଜପତ୍ର ଦେଇଛେଁ ଆଉ ହାଫ୍ ଇଞ୍ଚ ଇନ ମୁଇଁ ଦେଇଛେଁ ଡାଲଚିନି ଆଉ ଗୋଟେ ନେଇଛେଁ ମୁଇଁ ଏଇଟା ବଡ଼ ଇଲାଇଚି ଆଉ ଚାରରୁ ପାଞ୍ଚ ପିସ୍ ମୁଇଁ ନେଇଛେଁ ଇନ ଲବଙ୍ଗ। ଆଉ ହେଙ୍ଗୁ ନିହାତି ଭାବରେ ଦେବେ, ହେଙ୍ଗୁ ବହୁତ ହି ଟେଷ୍ଟ ଲାଗ୍ସି। ଆଉ ଇନର୍ ଟେଷ୍ଟର ହିସାବରେ ଲୁଣ୍ ଦେଇଛେଁ। ଇ ସବୁ ଗରମ ମସଲା ଯାକକେ ଆମେ ଇନ ପକେଇକିନା ତିନ୍‌ରୁ ଚାରଟା ସିଟି ଇନ ଆମେ ଦେମା। ଗ୍ୟାସ୍‌କେ ଆପଣମାନେ ମିଡ଼ିୟମ୍ ଲୋ ଫ୍ଲେମ୍‌ରେ ଏକା ରଖିଥିବେ। ଏବେ ଦେଖୁନ୍, ଆମେ ଗୋଟେ ମସଲା ବନାମା। ମସଲା ଲାଗି ଦେଖୁନ୍, ମୁଇଁ ଇନ ନେଇଛେଁ ଦହି, 4ରୁ 5 ଚାମଚ ମୁଇଁ ଦହି ନେଇଛେଁ, ଆଉ ହାଫ୍ ଚାମଚ ଇନ ମୁଇଁ ନେଇଛେଁ ହଳଦୀ, ଆଉ 1 ଚାମଚ ନେଇଛେଁ ଜିରା ପାଉଡର, ଆଉ 2 ଚାମଚ ନେଇଛେଁ ମୁଇଁ ଧନିଆ ପାଉଡର, ଆଉ 1 ଚାମଚ ନେଇଛେଁ ମୁଇଁ ଇନ ରେଡ୍ ଚିଲି ପାଉଡର, 1 ଚାମଚ ସੌମ୍ଫକେ କୁଟି ଦେଇକିନା ତାର୍ ପାଉଡର ବି ଇନ 1 ଚାମଚ ଆଡ଼୍ କରବେ। ମୁଇଁ ସେ ଭିଡ଼ିଓ ଇନ ଦେଇ ନାଇଁ ପାରଲି, କାଏଁଯେ କି ମୋର୍ ଭିଡ଼ିଓଟା ଡିଲିଟ୍ ହେଇଯାଇଥିଲା। ଏବେ ଦେଖୁନ୍, ଏଠାକେ ମୁଇଁ ସବୁକେ ମୁଇଁ ମିକ୍ସ କରି ନଉଛେଁ। ମିକ୍ସ କରିକିନା ଏଠାକେ ବହୁତ ହି ବଢ଼ିଆ ଭାବରେ ଆମେ ତାକେ ଗୋଟେ ପେଷ୍ଟ ବନେମା। ଏବେ ଦେଖୁନ୍, ମୋର୍ ପେଷ୍ଟ ବି ବହୁତ ବଢ଼ିଆ ଭାବରେ ହେଇଗଲା ନା। ଏଟାକେ ଆମେ ସାଇଡ୍ କରିଦେମା ଆଉ ଗୋଟେ କଢ଼େଇ ମୁଇଁ ବସଉଛେଁ। ଦେଖୁନ୍, ମୁଇଁ କଢ଼େଇରେ ମୁଇଁ ତେଲ୍ ନଉଛେଁ, ସୋରଷୋ ତେଲ୍। ଆପଣମାନେ ଇନ ଚାହିଁଲେ ଘି ବି ଆଡ଼୍ କରିପାରବେ। କାଶ୍ମୀରୀ ରାଜମାରେ ତ ଘି ବହୁତ ୟୁଜ୍ କରସନ୍, କିନ୍ତୁ ମୁଇଁ ଇନ ସୋରଷୋ ତେଲ୍ ଖାଲି ୟୁଜ୍ କରୁଛେଁ। ଆଉ ଇନ ମୁଇଁ ଦେଇଛେଁ 1 ଚାମଚ ଜିରା। ଆପଣ ଚାହିଁଲେ ଇନ ସାହି ଜିରା ବି ଆଡ଼୍ କରିପାରବେ। ଆଉ କିଛି ମୁଇଁ ଇନ ରସୁଣ ନେଇଛେଁ, ଯେନ୍ଟାକି ଛୋଟ ଛୋଟ ଚପ୍ କରି ନେଇଛେଁ। ଆଉ ଦୁଇଟା ମୁଇଁ ବଡ଼ ସାଇଜ୍‌ର ପିଆଜ ନେଇଛେଁ, ସେଟା ବି ମୁଇଁ ଛୋଟ ଛୋଟ ସାଇଜ୍‌ରେ ଏକା କାଟିଛେଁ। ଆଉ ଏଟାକେ ଆମେ ଏବେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବା ଯାଏଁ ଆମେ ପିଆଜକେ ଭାଜି ନେମା। ସେନ ଏବେ ଦେଖୁନ୍, ମୁଇଁ ପିଆଜ ଆଉ ରସୁଣ ଆଉ ଅଦାକେ ମିକ୍ସ କରିକିନା ମୁଇଁ ବାଟିଥିଲି। ଇ ପେଷ୍ଟକେ ପକେଇଦେମା ଆମେ ବଡ଼ 2 ଚାମଚ। ଆଉ ଏବେ ଏଟାକେ ଆମେ ଗ୍ୟାସ୍‌କେ ମିଡ଼ିୟମ୍ ଲୋ ଫ୍ଲେମ୍‌ରେ ରଖିକିନା ଏଟାକେ ଭାଜି ନେମା ମିନିମମ୍ ବି 4ରୁ 5 ମିନିଟ୍। ଦେଖୁନ୍, ମୋର୍ ପିଆଜର ପୁରା ବହୁତ ହି ବଢ଼ିଆ ଭାବରେ ବି ଏଇଟା ଭାଜି ହେଇଯାଉଛି। ତାର୍ ପାଣି ଅଂଶ ଦେଖୁନ୍, ସବୁ ଶୁଖିଗଲା ନା, ତେଲ୍ ବି ପୁରା ଛାଡ଼ିଦେଲା ନା ମସଲା। ଇନ ଆମେ ଟମାଟୋ ପ୍ୟୁରି ଆଡ଼୍ କର୍ମା। ଦେଖୁନ୍, ମୋର୍ ଟମାଟୋ ଏଇଟା ନେଇଛେଁ ମୁଇଁ, ଏଇଟା ଦେଶୀ ଟମାଟୋ, ଯେନ୍ଟା କି କଲର୍ ଟିକେ ଚେଞ୍ଜ ରହିସି, ହେଥିକାଜେ ମୋର୍ ରେଡ୍ କଲର୍ ନାଇଁ ଦିଶବାର୍ ଟମାଟୋ। ଏଟାକେ ବି ଆମେ 4ରୁ 5 ମିନିଟ୍ ପୁରା ଭାଜି ନେମା। ଗ୍ୟାସ୍‌କେ ଆପଣ ସବୁବେଲେ ମିଡ଼ିୟମ୍ ଲୋ ଫ୍ଲେମ୍‌ରେ ଏକା ରଖିଥିବେ। ଏବେ ଦେଖୁନ୍, ମୁଇଁ ଏଇନା ଦହିର ଯେନ୍ ମସଲା ବନେଇଥିଲି, ସେଟା ମୁଇଁ ଏଇନା ପକଉଛେଁ। ଏଟାକେ ଯେତେବେଲେ ଆପଣ ଦହିର ମସଲା ପକେଇବେ, ସେତେବେଲେ କଣ୍ଟିନ୍ୟୁଅସଲି ଆପଣ ଏଇଟା ଚଟୁରେ ଏଇଟା ଚଲଉଥିବାକେ ପଡ଼ବା, ନହେଲେ ଏଇଟା ଛିଣ୍ଡି ଯିବାର ବେଶୀ ଚାନ୍ସ ରହିସି। ଆଉ ପ୍ରାୟତଃ ଆମର ଏଇ ମସଲାଟା ନେଇ ଛିଣ୍ଡେ, କାଏଁଯେ କି ଆମେ ଆଗରୁ ଏକା ଏଇଟାକେ ବହୁତ ହି ବଢ଼ିଆ ଭାବରେ ମିକ୍ସ କରିଦେଇଛୁ ନା। ଆପଣ ଯଦି ଇନ ଡାଇରେକ୍ଟ ଦହି ପକେଇବେ ବେଲେ ଆପଣଙ୍କର ଦହି ଛିଡ଼ବାର ବହୁତ ଚାନ୍ସ ରହିସି। ଏବେ ଏଇଟାକେ ଆମେ କଭର ଦେଇକିନା ଫେର୍ ଥରେ 5 ମିନିଟ୍ ବସେଇ ନେମା। ଦେଖୁନ୍, ଏପଟେ ମୋର୍ ରାଜମା ବି ହେଇଗଲା ନା। ଦେଖୁନ୍, ବହୁତ ହି ବଢ଼ିଆ ଭାବରେ ସିଝିଛି, ଯେନ୍ଟା କି ବହୁତ ବି ନାଇଁ ସିଝି କି କମ୍ ବି ନାଇଁ ସିଝି। ଆମକେ ଯେନ୍ତା ଦରକାର ଥିଲା, ସେ ହିସାବରେ ଆମର ଏଇଟା ପରଫେକ୍ଟ ସିଝିଛି। ଆପଣ ଚାହିଁଲେ ଏତେ ଯେତେ ଗରମ ମସଲା ପକେଇଥିଲା, ଏଟା ସବୁ କାଢ଼ି ପାରବେ, ଆଉ ଯଦି କାଢ଼ବାକେ ନାଇଁ ଚାହିଁବେ ବୋଲେ ଡାଇରେକ୍ଟ ବି ଆପଣ ତରକାରୀରେ ଆଡ଼୍ କରିପାରବେ। ମୁଇଁ କିନ୍ତୁ କାଢ଼ି ନଉଛେ, କାଏଁଯେ କି ଛୁଆମାନେ ଟିକେ ପସନ୍ଦ ନାଇଁ କରନ୍। ଏବେ ଦେଖୁନ୍, ମୋର୍ ମସଲା ବି ବହୁତ ହି ବଢ଼ିଆ ଭାବରେ ହେଇଗଲା ନା, ତାର୍ ପାଣି ଅଂଶ ବି ଦେଖୁନ୍ ବହୁତ ଛାଡ଼ି ଗଲା ନା। ଆଉ 1ରୁ 2 ମିନିଟ୍ ଆମେ ଏଇଟାକେ ଭାଜି ନେମା। ଦେଖନ୍, ଆମର୍ ମସଲାର ଯେତେ ପାଣି ଥିଲା ସବୁ ଏବେ ଶୁଖିଗଲାନ। ଏବେ ଇନ ଆମେ ରାଜମାକେ ଏଡ୍ କରିନେମା। ରାଜମାର ପାଣି ନାଇଁ ଦେବେ, ଖାଲି ରାଜମା ଖାଲି ଇନ ଏଡ୍ କରବେ। ଦେଖନ୍, ମୁଇଁ ସବୁ ରାଜମା ପକେଇଲି ଆଉ ଏଟାକେ ବହୁତ ବଢ଼ିଆ ଭାବରେ ମିକ୍ସ କରୁଛେଁ। ଏଟାକେ ଆମେ 2ରୁ 3 ମିନିଟ୍ ଏଟାକେ କଭର୍ ଦେଇକିନା ଆମେ ଫେର୍ ଥରେ କୁକ୍ କରିନେମା। ଦେଖନ୍, ମୋର୍ ରାଜମା ବହୁତ ହି ବଢ଼ିଆ ଭାବରେ ହେଇଗଲାନ। ଇନ ଆମେ ଯେ ରଖିଥିଲୁ ପାଣି ରାଜମାର, ସେଟାକେ ଇନ ମୁଇଁ ପକେଇ ନଉଛେଁ। କଭର୍ ଦେଇକିନା ଆମେ ଏଟାକେ ଫେର୍ ଥରେ 2ରୁ 3 ମିନିଟ୍ କୁକ୍ କରିନେମା। ଦେଖନ୍, ମୋର୍ ଏଟା ବହୁତ ବଢ଼ିଆ ଭାବରେ ହେଇଗଲାନ। ଏବେ ଇନ ମୁଇଁ ପାଣି ପକଉଛେଁ। ଆପଣକେ ଯେତେ ପାଣି ଦରକାର, ସେ ହିସାବରେ ଆପଣ ଇନ ପାଣି ଦେବେ। ଗ୍ରେଭିର ହିସାବରେ ଆପଣ ପାଣି ଏଡ୍ କରବେ। ଦେଖନ୍, ମୁଇଁ ଇନ 1 ଗ୍ଲାସ୍ ପାଣି ଏଡ୍ କରିଛେଁ। ଏବେ ଆମେ ଏଟାକେ ଫୁଟବା ଲାଗି ହାଇ ଫ୍ଲେମ୍ରେ ଏଟା ଗ୍ୟାସ୍ରେ ରଖିଦେମା। ଆଉ ଇନ ଟିକେ ଦେଖନ୍, ମୁଇଁ କସ୍ତୁରୀ ମେଥି ଟିକେ ଏଡ୍ କରୁଛେଁ। କସ୍ତୁରୀ ମେଥି ଆପଣ ଯେତେବେଲେ ବି ଏଡ୍ କରବେ, ଟିକେ ଆପଣ କସ୍ତୁରୀ ମେଥିକେ ଟିକେ ଦରଦରା ପିସଲା ଟାଇପ୍ର କରିନେବେ, ତେବେ ଯାଇକିନା ଆପଣ ପକେଇବେ, ନାଇଁ ହେଲେ ତାର୍ ବାସ୍ନା ନାଇଁ ଆସେ। ଦେଖନ୍, ମୁଇଁ ଇନ କସ୍ତୁରୀ ମେଥି ଏଡ୍ କରିଦେଲି ନା। ଏବେ ଏଇଟା ଆମେ ଫେର୍ ଥରେ 2ରୁ 3 ମିନିଟ୍ କୁକ୍ କରବା ଲାଗି ଛାଡ଼ିଦେମା। ଦେଖନ୍, ଏବେ ମୋର୍ ତରକାରୀ ବହୁତ ହି ବଢ଼ିଆ ଭାବରେ ମୋର୍ ରାଜମା ହେଇଗଲାନ। ଇନ ଆମେ ଟିକେ ଫ୍ରେଶ୍ ଧନିଆ ପତ୍ର ପକେଇଦେମା। ଏବେ ଆମେ ଗ୍ୟାସ୍କେ ଅଫ୍ କରିନେମା, କାଏଯେ କି ମୋର୍ ରାଜମା ବହୁତ ହି ବଢ଼ିଆ ଭାବରେ ହେଇଗଲାନ। ତାର୍ ଗ୍ରେଭି ବି ଦେଖୁନ୍ ବହୁତ ହି ବଢ଼ିଆ ହେଇଛେ। ଏବେ ଦେଖୁନ୍, ମୋର୍ ରାଜମା ବହୁତ ହି ବଢ଼ିଆ ଭାବରେ ହେଇଛେ। ଆପଣ ଥରେ ଇ ପ୍ରୋସେସ୍ରେ ଥରେ ବନେଇକିନା ଦେଖୁନ୍, ରାଜମା ବହୁତ ହି ଟେଷ୍ଟି ଲାଗ୍ସି। ଆଉ ଗରମ ଗରମ ଭାତ ସାଙ୍ଗରେ ଏକା ରାଜମାକେ ଖାଇବେ। ଗରମ ଗରମ ଭାତ ହେଇଥିବା ଆଉ ରାଜମା ବି ଗରମ ହେଇଥିବା, ତେବେ ଯାଇକିନା ଆମର୍ ଖାନା ପରଫେକ୍ଟଲି ହେସି। ଦେଖୁନ୍, ମୁଇଁ ଇନ ଏବେ ପ୍ଲେଟିଂ କରି ନଉଛେଁ। ରାଜମା ତ ଆମର୍ ବହୁତ ହି ଭେରାଇଟି ରାଜମା ମିଲସି, ଆଉ ତାର୍ ରାନ୍ଧବା ତରିକା ବି ବହୁତ ଏରିଆରେ ବହୁତ ଭେରାଇଟି ଥିସି, କିନ୍ତୁ ସ୍ପେଶାଲି ଏଇଟା ପାହାଡ଼ି ଏରିଆରେ ବହୁତ କରି ମିଲସି ରାଜମା। ଆପଣମାନେ ସେ ଏରିଆକେ ଯିବେ ବେଲେ ଆପଣ ରାଜମାର ଖାନା ଦେଖିବେ, ବହୁତ ହି ବଢ଼ିଆ ଲାଗ୍ସି। ପାହାଡ଼ି ଏରିଆନେ ରାଜମାର ଟେଷ୍ଟ ବହୁତ ହି ଚେଞ୍ଜ ବି ରହିସି। ଆପଣମାନେ ରାଜମାର ବହୁତ ଭେରାଇଟି ଡିଶ୍ ବି ବନାସନ୍। ରାଜମାର ଟିକି ବନାଲେ ବି ବହୁତ ହି ବଢ଼ିଆ ଲାଗ୍ସି। ଆପଣମାନେ ଥରେ ରାଜମାର ଭେରାଇଟିସ୍ ଯାକ ବନାବେ, ଦେଖିବେ ବହୁତ ହି ବଢ଼ିଆ ଲାଗ୍ବା। ଆଉ ଦେଖୁନ୍, ରାଜମାରେ ମୁଇଁ ଟିକେ ଇନ ଘି ପକଉଛେଁ। ଗରମ ଭାତରେ ଟିକେ ଘି ଆଉ ରାଜମାରେ ଟିକେ ଘି ପକେଇଲେ ବହୁତ ହି ବଢ଼ିଆ ଲାଗ୍ସି। ଆପଣ ଚାହିଁଲେ ତରକାରୀରେ ବି ଟିକେ ତଡ଼କା ଦେଲା ହିସାବରେ ଆପଣ ଘି ଟିକେ ଏଡ୍ କରିନେବେ। ଆପଣମାନକେ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ଟେ କରିନେବେ। ଯିଏ ନୂଆ ଅଛନ୍, ସବସ୍କ୍ରାଇବ୍ ବି କରିନେବେ। ଫ୍ୟାମିଲି ଫ୍ରେଣ୍ଡସ୍ ପାଖରେ ଗୋଟେ ସେୟାର ବି ନିହାତି ଭାବରେ କରିବେ। ଏବେ ମୁଇଁ ରହୁଛେଁ, ନମସ୍କାର।